ନମସ୍କାର, ଜୟ ଜଗନ୍ନାଥ। ଆଉ ଗୁଟେ ନୂଆ ଜବ୍ ଅପଡେଟ୍ ଭିଡିଓକେ ଆପଣମାନକେ ସ୍ୱାଗତ। ସୋ ଫ୍ରେଣ୍ଡସ୍ ମାନେ, ଫାଇନାଲି ଓଡ଼ିଶା ମିଶନ ଶକ୍ତିରେ ବଡ଼ ନିଯୁକ୍ତି ଆସିଛେ। ବହୁତ ସାରା ଭେରିୟସ୍ ପୋଷ୍ଟ ଆପଣମାନଙ୍କର ରହବା, ଯେନ୍ କି ବହୁତ ସାରା ପୋଷ୍ଟ ଆପଣମାନେ ଦେଖବାର୍ ଲାଗି ପାଇବେ। ଯୋଗ୍ୟତା କଥା କହମା, ଶିକ୍ଷାଗତ ଯୋଗ୍ୟତା ଆପଣମାନଙ୍କର ଯଦି 8 କ୍ଲାସ୍ ପାସ୍ କରିଛନ୍, ତାହେଲେ ବି ଆପଣମାନେ ଏଲିଜିବୁଲ୍। ଯଦି 10 କ୍ଲାସ୍ କରିଛନ୍, ଦେନ୍ ଆପଣମାନେ ବି ଏଲିଜିବୁଲ୍ ହେଇପାରବେ। +3 ବି କରିଛନ୍, ଦେନ୍ ଆପଣମାନେ ବି ଇ ଜବ୍ ଲାଗି ଆପ୍ଲାଏ କରିପାରବେ। ଓକେ, ସାଲାରୀ କଥା କହମା ବେଲେ 23,000 ପ୍ଲସ୍ ଆପଣମାନଙ୍କର ରହବା। ଡିପେଣ୍ଡ କରବା ପୋଷ୍ଟ ଉପରେ, କେନ୍ ପୋଷ୍ଟ ଆପଣମାନେ ଆପ୍ଲାଏ କରୁଛନ୍। ଲାଷ୍ଟ ଡେଟ୍ କଥା କହମା, 1/12/2025 ଆପଣମାନଙ୍କର ଲାଷ୍ଟ ଡେଟ୍ ରହବା। ଉଭୟ ମହିଳା ଏବଂ ପୁରୁଷ ଲାଗି ଭ୍ୟାକେନ୍ସି ରହିଛେ। ସୋ ଆପଣମାନେ ନିହାତି ଭାବେ ଭିଡିଓକେ ଏଣ୍ଡ ପତେ ନିହାତି ଭାବେ ଦେଖୁନ୍। ଚ୍ୟାନେଲ୍ ନୂଆ ଥିଲେ ସବସ୍କ୍ରାଇବ୍ କରୁନ୍। ଟେଲିଗ୍ରାମ ଗ୍ରୁପର ଲିଙ୍କ୍ ଦିଆହେଇଛେ ଡେସ୍କ୍ରିପସନ୍ ବକ୍ସରେ, ସୋ ଜଏନ୍ ହେବାକେ ବି ନାଇଁ ଭୁଲବେ। ସୋ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେନ୍ତା କି ଦେଖିପାରୁଥିବେ, ଏଇଟା ହଉଛେ ଅଫିସିଆଲ ନୋଟିଫିକେସନ୍। ଯଦି ଇ ଅଫିସିଆଲ ନୋଟିଫିକେସନ୍ ଆପଣମାନକେ ଦରକାର ବେଲେ ଆମର ଟେଲିଗ୍ରାମ ଗ୍ରୁପର ଲିଙ୍କ୍ ଦିଆହେଇଛେ ଡେସ୍କ୍ରିପସନ୍ ବକ୍ସରେ, ସୋ ସେ ଜାଗାରେ ଜଏନ୍ ହେବେ। ତ ଦେଖୁନ୍, ଯେନ୍ ଇଟା ଭ୍ୟାକେନ୍ସିଟା ଆସିଛେ, ଦ ପରିବର୍ତ୍ତନ ଶିଶୁ ଗୃହ ମାଲକାନଗିରି ଆଡ଼ୁ ଆପଣମାନଙ୍କର ଭ୍ୟାକେନ୍ସି ଆସିଛେ। କେନ୍ କେନ୍ ପୋଷ୍ଟ ରହିଛେ, କାଣା କ୍ୱାଲିଫିକେସନ୍, ଇ ଲଗେ ସବୁ ଆପଣମାନେ ଦେଖିପାରବେ, ଏଜ୍ ଲିମିଟ୍ କେତେ ରହବା, ସବୁ କିଛି। ତ ପହଲା ଯେନ୍ ଆମର ଭ୍ୟାକେନ୍ସି ଅଛେ କାଉନସେଲର, ଓନ୍ଲି ଫର୍ ଫିମେଲ୍, ଖାଲି ଫିମେଲ୍ ମାନଙ୍କର ଲାଗି ଅଛେ, ଯେନ୍ କି ଗୁଟେ ଭ୍ୟାକେନ୍ସି ଆପଣମାନଙ୍କର ରହିଛେ। କଣ୍ଟ୍ରାକ୍ଚୁଆଲ ବେସିସ୍ ଆପଣମାନଙ୍କର ରହବା। ଯଦି ଆପଣମାନେ ଗ୍ରାଜୁଏଟ୍ ଅଛନ୍, ଦେନ୍ ଆପ୍ଲାଏ କରିପାରବେ, କିମ୍ବା ଆପଣମାନେ PG diploma in କାଉନସେଲିଂରେ କରିଛନ୍, ଦେନ୍ ଆପଣମାନେ ବି ଆପ୍ଲାଏ କରିପାରବେ। ଓକେ, ଯଦି ଆପଣମାନଙ୍କ ସାଲାରୀ କଥା କହମା, 23,170 ଆପଣମାନଙ୍କ ସାଲାରୀ ରହବା। ବୟସ ଯଦି ଆପଣମାନଙ୍କର 21 ମିନିମମ୍ ରହିଛେ, ମ୍ୟାକ୍ସିମମ୍ 45, ଆପଣମାନେ ଏଥିର୍ଲାଗି ଆପ୍ଲାଏ କରିପାରବେ। ଓକେ, ସେକେଣ୍ଡ ପୋଷ୍ଟ କଥା କହମା, ସେକେଣ୍ଡ ପୋଷ୍ଟ ଆପଣମାନଙ୍କର ଇ ଲଗେ ରହବା child welfare officer. Okay, child welfare officer ଲଗେ ଗୁଟେ ଭ୍ୟାକେନ୍ସି ରହିଛେ ଆପଣମାନଙ୍କର। ଯଦି ଆପଣମାନେ ଗ୍ରାଜୁଏସନ୍ କରିଛନ୍, ଦେନ୍ ଆପଣମାନେ ଏଇ ପୋଷ୍ଟ ଲାଗି ଆରାମସେ ଆପ୍ଲାଏ କରିପାରବେ। ଓକେ ଫ୍ରେଣ୍ଡସ୍ ମାନେ, ତ ଇ ଲଗେ ଆପଣମାନେ ଦେଖୁନ୍ କି ଇ ଲଗେ ଯଦି ଗ୍ରାଜୁଏସନ୍ କରିଛନ୍, ଆପଣମାନେ ଆପ୍ଲାଏ କରିପାରବେ। ଇ ଲଗେ ପ୍ରିଫରେବଲ୍ ଦିଆଯିବା ସେମାନକେ ଯେନ୍ମାନେ BA social work, ସୋସିଓଲୋଜିରେ କରିଛନ୍ କିମ୍ବା ସୋସିଆଲ ସାଇନ୍ସରେ ଯେନ୍ମାନେ କରିଛନ୍। ଓକେ, ସେମାନକେ ଟିକେ ପ୍ରିଫରେନ୍ସ ଇ ଲଗେ ମିଲବା। ଦରମା କଥା କହମା ବେଲେ 23,170 ମିଲବା। ବୟସ ଯଦି 21ରୁ 45 ଭିତରେ ରହିଛେ, ଦେନ୍ ଆପଣମାନେ ଆପ୍ଲାଏ କରିପାରବେ। ତାପରେ ଦେଖୁନ୍, 3 ନମ୍ବରରେ ଭ୍ୟାକେନ୍ସି ଅଛେ, ପାରାମେଡିକାଲ ଷ୍ଟାଫ୍ ଲାଗି ଲଗେ ଭ୍ୟାକେନ୍ସି ଅଛେ। ଆଉ ଇଥିର୍ ଲାଗି ବି ଗୁଟେ ଭ୍ୟାକେନ୍ସି ରହିଛେ। ଇ ଲଗେ ଯଦି ଆପଣମାନେ କମ୍ପାଉଣ୍ଡର କୋର୍ସ କରିଛନ୍, pharmacist having diploma in Ayurvedic, homeopathic, okay, ଯେକୌଣସି ଜିନିଷ ବି ଆପଣମାନେ କରିଛନ୍, ଦେନ୍ ଆପଣମାନେ ଏଥିର୍ ଲାଗି ଏଲିଜିବୁଲ୍ ହେବେ। ଦରମା 11,916 ଟଙ୍କା ମିଲବା। ବୟସ ସୀମା 21ରୁ ଇଟା ବି 45 ଆପଣମାନକେ ମାଗିଛେ। ଓକେ, ସୋ ମ୍ୟାକ୍ସିମମ୍ ଯେତେ ବି ପୋଷ୍ଟ ରହିଛେ ଆପଣମାନଙ୍କର 21 ବରଷ ମିନିମମ୍ ଆପଣମାନକେ ମାଗିଛେ। ନେକ୍ସଟ ଭ୍ୟାକେନ୍ସି ଦେଖୁନ୍, 4 ନମ୍ବରରେ ଅଛେ ଆମର କୁକ୍‌ର। ଓକେ, କୁକ୍ ରୋଷେଇଆ ଗୁଟେ ଭ୍ୟାକେନ୍ସି ରହିଛେ। ଲଗେ 8 କ୍ଲାସ୍ ପାସ୍ ମାଗିଛେ, ୱିଥ୍ ଆପଣମାନଙ୍କର ଏକ୍ସପେରିଏନ୍ସ କିମ୍ବା ଆପଣମାନେ ଜାଣିଥିବାର କଥା ଖାଦ୍ୟ କେନ୍ତା କିନା ବନାଯାଏସି ସବୁ କିଛି। ଇଥିର୍ ଦରମା ବଢ଼ିଆ ରହିଛେ, 9,930 ଟଙ୍କା ରହିଛେ ଆପଣମାନଙ୍କର। 21ରୁ 45 ବରଷ ଭିତରେ ଅଛନ୍, ଦେନ୍ ଆପ୍ଲାଏ କରିପାରବେ। ଏଜୁକେସନ୍ କ୍ୱାଲିଫିକେସନ୍ ବହୁତ କମ୍ ମାଗିଛେ, ଯେହେତୁ 8 କ୍ଲାସ୍ ମାଗିଛେ। ତାପରେ 5 ନମ୍ବରରେ ଦେଖୁନ୍, ଭ୍ୟାକେନ୍ସି ଅଛେ ହେଲ୍ପର କମ୍ ନାଇଟ୍ ୱାଚମ୍ୟାନ୍, ଇଥିର୍ ଲାଗି ଗୁଟେ ଭ୍ୟାକେନ୍ସି ଅଛେ, 8 କ୍ଲାସ୍ ପାସ୍ ମାଗିଛେ। ଦରମା କଥା କହମା ବେଲେ 7,944 ରହବା, ଆଉ ମିନିମମ୍ ବୟସ ଆପଣମାନଙ୍କର 21 ରହିଛେ, ମ୍ୟାକ୍ସିମମ୍ 45 ରହିଛେ ଇ ଲଗେ, ହେଲା। ତାପରେ ଦେଖୁନ୍, ହାଉସ୍ କିପରର ଇ ଲଗେ ଭ୍ୟାକେନ୍ସି ରହିଛେ। ହାଉସ୍ କିପରର ଗୁଟେ ଭ୍ୟାକେନ୍ସି ଅଛେ, ଇ ଲଗେ ବି 8 କ୍ଲାସ୍ ମାଗିଛେ। ଦରମା ଆପଣମାନଙ୍କର 7,944 ରହବା। ଯଦି ଆପଣମାନେ 21ରୁ 45 ବରଷ ଅଛନ୍, ଦେନ୍ ଆପଣମାନେ ଆପ୍ଲାଏ କରିପାରବେ। ତ ସିଲେକ୍ସନ୍ ପ୍ରୋସେସ୍ କଥା କହମା ବେଲେ ଇ ଲଗେ ଆପଣମାନେ ଦେଖିପାରୁଥିବେ କି ଇ ଲଗେ ୱେଟେଜ୍ ଆପଣମାନଙ୍କର ମିଲବା। ୱେଟେଜ୍ ଆପଣମାନେ ଯଦି ସେକେଣ୍ଡାରୀ କରିଛନ୍, ଦେନ୍ 10 ୱେଟେଜ୍ ମିଲବା, ହାୟର ସେକେଣ୍ଡାରୀ କରିଛନ୍, ଦେନ୍ 15 ୱେଟେଜ୍ ମିଲବା, ଗ୍ରାଜୁଏସନ୍ କରିଛନ୍, ଦେନ୍ 25 ୱେଟେଜ୍ ମିଲବା, ପୋଷ୍ଟ ଗ୍ରାଜୁଏସନ୍ କରିଛନ୍, ଦେନ୍ 30 ୱେଟେଜ୍ ମିଲବା। ଅର୍ ଏନି ଅଦର ପ୍ରଫେସନାଲ୍ କୋର୍ସ ଆପଣମାନଙ୍କର ଲଗେ ଅଛେ, ଦେନ୍ ଇଥିର୍ ଲାଗି ବି ଆପଣମାନକେ 10 ୱେଟେଜ୍ ମିଲବା। ଯଦି ଆପଣମାନଙ୍କର ୱାର୍କ ଏକ୍ସପେରିଏନ୍ସ ରହିଛେ, ଦେନ୍ ଆପଣମାନକେ ଇଥିର୍ ଲାଗି 10 ୱେଟେଜ୍ ରହବା। ହେନ୍ତା କିନା ଟୋଟାଲ୍ ଆପଣମାନଙ୍କର 100 ୱେଟେଜ୍ ଆପଣମାନକେ ମିଲି ପାରବା ଇ ଜାଗାରେ, ହେଲା। ତ ଦେଖୁନ୍, ଆପ୍ଲାଏ କରବାର ପ୍ରୋସେସ୍ କେନ୍ତା ହେବା? ଆପ୍ଲାଏ କରବାରଟା ବହୁତ ସିମ୍ପଲ୍ ହେ। ଆପଣମାନେ ଇ ଫର୍ମକେ ଫିଲ୍ଅପ୍ କରବେ। ଇ ଫର୍ମକେ ଫିଲ୍ଅପ୍ କରିକିନା ଆପଣମାନେ 1/12/2025 ଆଗରୁ ଆପଣମାନେ ସ୍ପିଡ୍ ପୋଷ୍ଟରେ ଆପଣମାନେ ସେଣ୍ଡ କରବେ। ସ୍ପିଡ୍ ପୋଷ୍ଟରେ ଆପଣମାନେ ସେଣ୍ଡ କରବେ, ଆଉ ରେଜିଷ୍ଟର ପୋଷ୍ଟରେ ଆପଣମାନେ ସେଣ୍ଡ କରିପାରବେ। ଓକେ, ଆପଣମାନଙ୍କର ଡିଟେଲ୍ସ ଇ ଜାଗାରେ ଭରବେ ସବୁ କିଛି, ଆଉ ଆପଣମାନେ ସେଣ୍ଡ କରବେ। ତ ଆପଣମାନେ ଇ ଲଗେ ଦେଖିପାରୁଥିବେ, ଯେନ୍ ଡିଟେଲ୍ସ ରହିଛେ, ଆପଣମାନେ କେନ୍ ଜାଗାକେ ସେଣ୍ଡ କରବେ, ଦ ପରିବର୍ତ୍ତନ ଶିଶୁ ଗୃହ ମାଲକାନଗିରି, ଇ ଜାଗାକେ ଆପଣମାନେ ଫରମରେ ଆପଣମାନେ କାଣା କରବେ, ସ୍ପିଡ୍ ପୋଷ୍ଟରେ ଆପଣମାନେ ସେଣ୍ଡ କରବେ।